ଆପଣ ଜାଣିଛନ୍ କେଁ, ଖଡ଼ିଆଲ ନେ ରହିଛେ ପହେଲା ଓଡ଼ିଆ ଟାଇପରାଇଟର। ପ୍ରସିଦ୍ଧ ଐତିହାସିକ ଜିତାମିତ୍ର ପ୍ରସାଦ ସିଂଦେଓଙ୍କର ସଂଗ୍ରହାଳୟ ନେ ରହିଛେ ଇ ସୁନ୍ଦର ଜିନିଷ। 1946 ସାଲେ ଜୟପୁରର ରାଜା ବିକ୍ରମ ଦେବ ସେ ସମୟର ଖଡ଼ିଆଲ ରାଜାଙ୍କୁ ଇଟା ଉପହାର ଦେଇଥିଲେ। ଦେଖୁନ୍ ଆମର ଏ ସ୍ପେଶାଲ ରିପୋର୍ଟ। ଟାଇପରାଇଟର। ଆପଣ ଦେଖୁଥିବାର ଇ ଟାଇପରାଇଟର ହେଉଛି ଓଡ଼ିଶାର ପହେଲା ଓଡ଼ିଆ ଟାଇପରାଇଟର। ଆଏଜ୍ ଭିଲ୍ ଇ ଟାଇପରାଇଟର ନୂଆପଡ଼ାର ଖଡ଼ିଆଲ ପ୍ୟାଲେସର ସଂଗ୍ରହାଳୟରେ ଅଛି। ଖଡ଼ିଆଲ ରାଜ ପରିବାରର ସଦସ୍ୟ ଆର୍ ଐତିହାସିକ ଜିତାମିତ୍ର ପ୍ରସାଦ ସିଂଦେଓଙ୍କର କହେବାର ହିସାବେ ଇଟା ଆମ ରାଜ୍ୟର ପହେଲା ଟାଇପରାଇଟର। ସେ ସମୟାନେ କୋରାପୁଟର ରାଜା ବିକ୍ରମ ଦେଓ ଓଡ଼ିଆ ଲିପିର ବ୍ୟବହାର ସାଙ୍ଗେ ଭିନ୍ ଭିନ୍ କାମ ଲାଗି ଲଣ୍ଡନର ଗୁଟେ କମ୍ପାନୀନେ ଇ ମେସିନ୍ ବନେଇଥିଲେ। ମେସିନ୍ ଉପରେ ରାଜା ସାହେବଙ୍କର ନାଁ ଭିଲ୍ ରହିଛେ। ସେହି ଟାଇପରାଇଟରକେ ବିକ୍ରମ ଦେଓ ନିଜର ସାଙ୍ଗ ଆର୍ ସେ ସମୟାର ଖଡ଼ିଆଲ ରାଜା ଆର୍ତ୍ତତ୍ରାଣ ସିଂଦେଓଙ୍କୁ ଉପହାର ହିସାବେ ଦେଇଥିଲେ। ଆର୍ ସେଭେନୁ ଇଟା ଖଡ଼ିଆଲରେ ରହିଛେ। ଓଡ଼ିଶାର ପ୍ରଥମ ଟାଇପରାଇଟର କୋରାପୁଟ ଜୟପୁର ରାଜା ବିକ୍ରମ ଦେଓ ଫୋର୍ଥ, ତାଙ୍କ ରାଜତ୍ୱ କାଳ 1920ରୁ 1951। ସେ ଲଣ୍ଡନରେ ଅର୍ଡର ଦେଇ ପ୍ରଥମ ଓଡ଼ିଆ ଟାଇପରାଇଟର ତିଆରି କରିଥିଲେ। ଓ ବିକ୍ରମ ଦେଓ ଫୋର୍ଥ ମୋ ଅଜା ରାଜା ଆର୍ତ୍ତତ୍ରାଣ ଦେଓଙ୍କୁ, ଖଡ଼ିଆଲ ରାଜାକୁ ଗୋଟେ ପ୍ରେଜେଣ୍ଟ ପଠେଇଥିଲେ, ଯୋଉଟା ଆଜି ପର୍ଯ୍ୟନ୍ତ ଖଡ଼ିଆଲ ରାଜବାଟୀରେ ମୋର ପ୍ରିଜର୍ଭେସନରେ ମୋ ମ୍ୟୁଜିୟମରେ ଅଛି। 1 ଫୁଟର ଇ ଟାଇପରାଇଟର ମେସିନ୍‌କେ ଆର୍ତ୍ତତ୍ରାଣ ନିଜର ଭାଇ ରୁଦ୍ର ମାଧବ ସିଂଦେଓଙ୍କୁ ଦେଇଥିଲେ। ସେ କବି ଥିବାର ଲାଗି ଇ ଟାଇପରାଇଟରନେ ନିଜର କବିତାମାନେ ଲେଖୁଥିଲେ। ହେଲେ ଇ ମେସିନ୍‌ଥି କିଏ ତେଲ୍ ପକେଇ ଦେବାରୁ ତାରୁ ଆର୍ ନାଇଁ ଚଲବାର୍। ସେଟାକେ ମରାମତ ଭିଲ୍ କରା ନାଇଁ ଯାଇପାରି। ସେଭେନୁ ଜିତାମିତ୍ର ଆଜ୍ଞା ନିଜର ସଂଗ୍ରହାଳୟନେ ଇତାକେ ସାଇତି କରି ରଖିଛନ୍। ଐତିହାସିକ ହିସାବେ କେତନି ଜିନିଷ ଖୁଜି କରି ସେ ବହରେଇଥିବାର ବେଲକେ ଇ ଟାଇପରାଇଟର ତାଙ୍କର ପାସେ ରହିଛେ। ଲୁକେ ଭିଲ୍ ଇ ଦାବିକେ ଗ୍ରହଣ କରୁଛନ୍। ଖଡ଼ିଆଲ ରାଜ ପରିବାରରେ ଟାଇପରାଇଟର ମସିନ ଥିବାରଟା କୌଣସି ଅଯୁକ୍ତିକର କଥା ନାଇଁ ସେ, ଆଉ ସର୍ବପ୍ରାଚୀନ ହେବାରଟା ବି ଅଯୁକ୍ତିକର କଥା ନାଇଁ ସେ। ସଂସ୍କୃତି ସମ୍ପନ୍ନ ଖଡ଼ିଆଳ ଆଏ, ଖଡ଼ି ବେଳେ ବିଦ୍ୟାର ତାର ଆଳୟ ଏ। ଏଠି ସାହିତ୍ୟ ସମିତିରୁ ନେଇକିରି ସଂସ୍କୃତିର କାମ, ଓଡ଼ିଶାର ସର୍ବପ୍ରଥମ ରଙ୍ଗମଞ୍ଚ ଅଛେ, ସର୍ବପ୍ରଥମ ସାହିତ୍ୟ ସମିତି ଅଛେ। ଇ ପ୍ରକାର ଗୁଟେ ସାଂସ୍କୃତିକ ଆଉ ସାହିତ୍ୟ ଆନ୍ଦୋଳନର ପରିବେଶ ଭିତରେ ଟାଇପରାଇଟର ମସିନ ସର୍ବପ୍ରାଚୀନ ରହେବାର ଦାବି ଯୁକ୍ତିଯୁକ୍ତ ଏ। ଡକ୍ଟର ଜିତାମିତ୍ର ପ୍ରସାଦ ସିଂ ଦେଓ ହଉଛନ୍ ଜଣେ ଆନ୍ତର୍ଜାତିକ ଖ୍ୟାତିସମ୍ପନ୍ନ ପ୍ରତ୍ନତତ୍ତ୍ୱବିତ୍। ଆଉ ସେ ମାରାଗୁଡ଼ା ସଭ୍ୟତା ଠାନୁ ଆରମ୍ଭ କରିକରି ଆମର ଯୋଗୀ ମଠ, ଋଷିପୀଠ ଉପରେ ଗଭୀର ଅଧ୍ୟୟନ କରିଛନ୍, ଗବେଷଣା କରିଛନ୍, ଆଉ ନୂଆ ନୂଆ ତଥ୍ୟ ସବୁ ସେ ଉଦ୍ଘାଟନ କରିଛନ୍। ସେ କହସନ୍ ଯେ ଆମର ତାଙ୍କ ପାଖରେ ଯେନ୍ ଗୋଟେ ଟାଇପରାଇଟର ଅଛେ, ତାକେ କୋରାପୁଟର ରାଜା ବିକ୍ରମ ଦେଓ ଆର୍ତ୍ତତ୍ରାଣ ସିଂ ଦେଓଙ୍କେ ଉପହାର ସ୍ୱରୂପ ଦେଇଥିଲେ। ଆଉ ତାକେ ବିକ୍ରମ ଦେଓ ଇଂଲଣ୍ଡରୁ ଆଣିଥିଲେ ବୋଲିକରି ସେ କହେସନ୍। ଖଡ଼ିଆଲନୁ କୁନାଲ ଚରଣ ବେହେରା, ଓଟିଭି।